ଗିର୍ଦି ଗିଦା, ଗିର୍ଦି ଗିଦା, ଗିର୍ଦା, ଗିର୍ଦି ଗିଦିରି ଗିର୍ଦା। ବାଃ, ବଜା କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ବଜା ଭଲ୍ ଲାଗୁଛେ? ମୋର୍ ସୁନା। ଭଲ୍ ଲାଗୁଛେ ବଜା? ହଁ, ପ୍ଲିଜ୍ ମି। ବବା ନାଚି କେନ୍ତା ଲାଗଲା କହବ ତ? ବବା ନାଚି। ରହ, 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 ରହ। ପହେଲାରୁ ଦେଖମା ନା। ସୁଲୁଲୁଲୁ ବଲ୍। ସୁଲୁଲୁଲୁ। ତ ଚାଲ, ପହେଲାରୁ ଦେଖମା ବୋଲୁଛନ୍ ତ ପହେଲାରୁ ଏଖାଲ ଦେଖମା। ଚାଲ। ହାଏ ଗାଇସ୍, ଜୟ ମା ଘଣ୍ଟାଶୁନି, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେଁ ଆମର ରିୟାଂଶ ଲୋଡି ଭ୍ଲଗ୍ସ ଥି। ଆଶା କରୁଛେଁ ସମସ୍ତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଜି ଆମେ ପ୍ରୋଗ୍ରାମ ଆଇଛୁଁ ଜାମଖୁଟା, ଧରଗଡ଼ ଜାମଖୁଟା ଆଇଛୁଁ। ତ ଦେଖି ପାରୁଥିବ, ଏଇଟା ଆମର କାକା ମାନେ ଅଛନ୍, ଆଉ ଇଆଡ଼େ ଆମର ମାଲିକ ମାନେ ବି ଅଛନ୍, ଦେଖି ପାରୁଥିବ ଇଆଡ଼େ। ଦେଖ, ଇଆଡ଼େ ପିଲାମାନେ ଅଛନ୍। ତ ଲାଗିଥା ଏନ୍ତା ଭ୍ଲଗ୍ରେ। ତ ଏଛିନ୍ ଯିମା, ଆମେ ତ ବନ୍ଧ ଆଡ଼େ ଆଇଛୁଁ, ହେନେ ଗଲେ ମୁଇଁ ଆମର ସେଟଅପ୍ ଫେଟଅପ୍ ସବୁ ଦେଖାମି। ଆଉ ଏନ୍ତା ଲାଗିଥାମା ଆଜି ଭ୍ଲଗ୍ରେ। ତ ଇଟା ଆମେ ଗାଧି ଗୁଧା ନା ପଲେଇ ଆସ୍ଲୁ ନା ଗାଡ଼ି ପାଖକେ, ଆଉ ଦେଖି ପାରୁଥିବ ଇଟା ଆମର ପିଲାମାନେ ଆଉଛନ୍ ଇଆଡ଼େ, ଦେଖୁଛେ ତମକୁ। ଏଇଟା ଆମର କାକା, ଏଇଟା ମାଲିକ। ଦେଖି ପାରୁଥିବ ଏଇଟା ପିଲାମାନେ, ଏଇଟା ତ ଜାନି ପାରୁଥିବ ଏଇଟା କିଏ ଯେ, ଚିହ୍ନି ପାରୁଥିବ, କମେଣ୍ଟ କରବ କେନ୍ କେନ୍ ତାଙ୍କର ବଡ଼ ଫ୍ୟାନ୍ ଯେ ହେଲା। ତ ଦେଖଲ, ଏଇଟା ଆମର ପିଲାମାନେ ସବୁ ଯାଉଛନ୍। ତ ଚାଲ, ଆଉ ଅଧା ପିଲା ଗଲେନ ସବୁ ଆଗକେ, ତ ଦେଖାମି ତମକେ, ଚାଲ। ଲାଗିଥାନ୍ତା ଆମର ଭ୍ଲଗ୍ରେ। ତ ଦେଖିବ ତ, ଏଇଟା ଆମର ଗାଡ଼ି ରଖା ହେଇଛି, ଆମର ଗାଡ଼ି ଇଆଡ଼େ ଅଛି, ଆଉ ଏଇଟା ଆମ ପିଲାମାନେ ଯାଉଛନ୍ ସବୁ। ଇଟା ତାଙ୍କର ବିହାଘର ଅଛି ଇନ। ତ ଫାଇନାଲି ଏଇଟା ଆମେ ପହଞ୍ଚି ଗଲୁନ ଆମର ଗାଡ଼ି ପାଖକେ। ତ ଚାଲ, ମୁଇଁ ତମକେ ଆମର ଗାଡ଼ି ଦେଖାମି। ଆମର ଗାଡ଼ି ପାଖ ଅଛି। ଆମର ସେଟଅପ୍। ଇଆଡ଼େ ମାଲିକ ଅଛନ୍। ତମର ବିଗ୍ ଫ୍ୟାନ୍ ଯେନ୍ ଯେନ୍ ଅଛନ୍ ରେ ବାବା, ସେମାନେ କମେଣ୍ଟ କରବେ ହେଲା। ତ ଏଇଟା ଆମକେ ନାସ୍ତା ପତର ଦେଇଦେଲେନ। ତାର ମୁଇଁ ବସିଛି ଗୁଟେ। ଏଇଟା ଆମକେ ନାସ୍ତା ପତର ଦେଇଦେଲେନ, ସବୁ ପିଲା ବଇଛନ୍, ଅଧା ପିଲା ନାଇଁ ଆସବାର୍ ତା, ଅଧା ଆସବେ। ଚାଲ ଦେଖ ଯେ କେତେଟା ପିଲା ଅଛନ୍ ଏନେ ଖଉଛନ୍ ଯେ। ଦେଖି ପାରୁଥିବ ଏଇଟା, ଏନୁ ନାସ୍ତା ପତର। ବାବା, କେନ୍ ଆଡ଼େ ଧ୍ୟାନ ଅଛି? ହଁ, ଦେଖ, ନାସ୍ତା ଦେଇଛନ୍ ପୁରା ଏଇଟା। ବୋଲେ ତ ହେ ଜଗନ୍ନାଥ। ମାଲିକ ମାନେ ବଇଛନ୍, ଖଉଛନ୍। ଇଆଡ଼େ ବି ଅଧା ବଇଛନ୍। ଏଇଟା ଆମକେ ନାସ୍ତା ଦେଇଛନ୍। ବବା ମାନେ ଦଉଛନ୍, ଏଇଟା ଦେଖି ପାରୁଥିବ, ଏ ଦାଦା ମାନେ ଦଉଛନ୍। ଇଆଡ଼େ ବଇଛନ୍ ସବୁ। ତ ଚାଲ, ନାସ୍ତା ଖାଇଲା ପରେ ଆମର କାର୍ଯ୍ୟକ୍ରମଟା ଷ୍ଟାର୍ଟ କର୍ମା। ରହ, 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 ପହେଲାରୁ ଦେଖମା ନା। ସୁଲୁଲୁଲୁ ବଲ୍। ସୁଲୁଲୁଲୁ। ତ ପୂଜା କଲେ ତ ମୁଇଁ ନାଇଁ ଥେ, ଦୁକାନ ଟିକେ ଯାଇଥିନି, ତ ନାଇଁ ଦେଖେଇ ପାରି ନା, ସରି, ମାଫ କରବ। ଇଟା ଲାଷ୍ଟକେ ଆସନି, ଇଟା ଆଉ ସୁଟ୍ଟେ ମାରି ଦଉଛେଁ, ଟିକେ ଭ୍ଲଗ୍ ବନେଇ ଦଉଛେଁ। ତ ନାଇଁ ଥେ, ମୁଇଁ ଦୁକାନ ଯାଇଥିନି, ମାଫ କରବ। ତ ଇଆଡ଼େ ଆମର ଗାଡ଼ି ବେକ୍ କରା କରି ଚାଲିଛେ, ଏଛିନ୍ ବାହାରିମା ବୋଲୁଛନ୍ କେନ୍ ଆଡ଼େ। ତ ଚାଲ, ପିଲାମାନେ ଆଡ଼େ ବଇଛନ୍, ଅଧା ଏନେ ଅଛନ୍। ଇଆଡ଼େ ପୂଜା ଚାଲିଥିଲା ଇନ। ତ ଇଟା ବାହାରିମୁ ଏଛିନ୍, ଡାଲ୍ ଆନି ଯିମୁ କି କେନ୍ ଧର୍ନି କେ ଯିମୁ ବୋଲୁଥିଲେ, ତ ସେନେ ଯିବାର ଅଛେ। ତ ଲାଗିଥାନ୍ତା ଆମର୍ ଭ୍ଲଗ୍ରେ। ତ ଚାଲ, ଏନ୍ତା ଲାଗିଥାଉ, ଏଛିନ୍ ପ୍ରୋଗ୍ରାମଟା ଷ୍ଟାର୍ଟ ହେବା ଆମରଟା, ଦେଖମା କେନ୍ତା ହେବା କାଣା ଯେ। ଇଆଡ଼େ ପୂଜା କଲା ସରଲାନ। ତ ଚାଲ, ଇଆଡ଼େ ଆମର୍ ଗାଡ଼ି ଅଛେ। ତ ପୂଜା ପାଠ ସରିଗଲାନ, ତ ଏଛିନ୍ ବଜା ବୁଜି ଷ୍ଟାର୍ଟ ହେବା। ତ ଚାଲ, ଦେଖୁଥାଅ ଏନ୍ତା ଆମର୍ ଭ୍ଲଗ୍ରେ। ତ ଏଛିନ୍ ଅଧା ଜିନିଷ୍ ନାଇଁ ବି ଦେଖେଇ ପାରେ, ମୁଇଁ କିବୋର୍ଡ ବଜାସି, ହେଥିର୍ ଲାଗି ଅଧା ଜିନିଷ୍ ନାଇଁ ବି ଦେଖେଇ ପାରେ ବୋଲେ ମାଫ କରବ। ଆଜି ଆମର୍ ଡ୍ରାଇଭର ନାଇଁ ନା, ତ ଆମର୍ ମାଲିକ ଆଜି ଚଲଉଛନ୍ ଗାଡ଼ି। ତ ମାଲିକ ଚଲାଲେ ବୋଲେ ସୁଟିଂ କେନ୍ ନାଇଁ କରିପାରନ୍, ତ ମଝିର୍ ଜିନିଷ୍ ନେ କିଛି ନାଇଁ ଦେଖାଲେ ମାଫ କରବ। ତ ଚାଲ, ଏଛିନ୍ ଆମର୍ ପୂଜା ପାଠ ତ ସରିଗଲାନ, ଏଛିନ୍ ବଜା ଷ୍ଟାର୍ଟ କର୍ମା। ଡାଲମା ନି ଆସଲୁ ନ, ଆମର ପିଲାମାନେ ଏଟା ପାନି ପିଉଛନ୍। ଡାଲମା ନି ଆଇଛୁ, ଚାଲ ଦେଖ। ଦେଖି ପାରୁଥିବ ଗାଇସ୍, ସବୁ ଏଟା ଭାଇଚାରା, ସବୁ ମାନେ ମଦ ପିଆରେ। କାଣା କାକା? ଟିକେ ଦେଖେଇ ଦିଅ। ଡାଲମା ନେଇ ଯାଇଛୁଁ, ଏଟା ଦେଖି ପାରୁଥିବ ତମେ। ଏନେ ପୂଜା କରୁଛନ୍, ସେ ଡାଲର କାଣା କରୁଛନ୍। ପିଲାମାନେ ଇଆଡ଼େ ପାନି ପିଉଛନ୍। ଆଉ ଇଆଡ଼େ ସବୁ ଅଛନ୍, ଦେଖି ପାରୁଥିବ ଇଆଡ଼େ। ଆଉ ଇଆଡ଼େ ଆମର୍ ଗାଡ଼ି ଅଛି। ଦେଖି ପାରୁଥିବ ଇଆଡ଼େ। ତ ଡାଲମାଟା ଆନବାଟା ସରିଗଲା ନା ଆମରଟା। ଡାଲମାଟା ଆନି ଆସ୍ଲୁ ନ, ଆରୁ ଇଟା ସେ ଘନ୍ସା ଘୁନ୍ସି କରବେ କାଣା ବଏଲା କି ଇଟା ଆଇଛୁ ଆମେ କେତେ ଲୋକ୍। ଅଧା ଲୋକ୍ ବଜେଇ ଦେଲା ଗଲେ ନ, ଆମେ ଦୁଇ ତିନିଟା ଅଛୁ ନ ବଜେଇ ଦେବା ଲାଗି ଟିକେ। ତ ଇଆଡ଼େ କାଣା କାଣା କରୁଛନ୍ ଇଟା। ତ ଇଟା ଆମର ଜଗନ୍ନାଥ ଅଛନ୍ ଏଇନା। କାଣା ବଜାବ ଜଗନ୍ନାଥ ଅଛି? ମୁଇଁ ଲିସାନ ବଜାମି, ଲିସାନ। ଲିସାନ ବଜାମି ବୋଲୁଛନ୍। ତମେ କାଣା ବଜାବ ଭାଇ? କିଛି ନି ବଜାବ କେଁ? ତ ଏଇ ଲୋକ୍ ଲିସାନ ବଜାବେ ବୋଲୁଛନ୍। କେନ୍ତା ଲାଗ୍ବା ଲିସାନ ବଜା? ସବକେ କଥା। ଆଉ ମୁଇଁ ଟିକେ ତାସା ବଜେଇ ଦେଖ୍ମି, ଜାନବେ କି ନାଇଁ ଯେ ଦେଖ୍ମା, କମେଣ୍ଟ କରବ ହେଲା। ଯଦି ସୁଟିଂ ଦେଖାମି ବୋଲେ ତ କି ସୁଟିଂ କରବା ଲୋକ୍ ବି ନାଇଁ ନ, ଆମେ ତିନ୍ ଲୋକ୍ ଏକା ଅଛୁ। ଡାକୁଛେ କେନ୍ କେନ୍ ପିଲାମାନକେ, ଚାଲ। ଲାଗିଥାଅ ଏନ୍ତା ମୋର୍ ବ୍ଲଗ୍ରେ। ଇଆଡ଼େ କାଣା କାଣା କରୁଛନ୍, ଇଆଡ଼େ ଡାଲ୍ ଡୁଲି କାଣା ଆନଲେ ଆରୁ ଇଟା ଘନ୍ସା ଘୁନ୍ସି ଚାଲିଛେ ଇଟା। ଇଆଡ଼େ ଆମର୍ ସାମାନ ଅଛି ଇଟା। ତ ଲାଗିଥାଅ ଏନ୍ତା ଆମର୍ ବ୍ଲଗ୍ରେ, ଆଗକେ ଦେଖୁ ତ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଟିକେ କରବ। ତ ଇଟା ଆମେ ଆସିଥିଲୁ ପାନ୍ ପଲଟାବାର୍ ଲାଗି, ପାନ୍ ପଲଟାବାର୍ ଲାଗି ଆସିଥିଲି ସବୁ। ଆରୁ ଇଟା ଆମର୍ ଗାଡ଼ି ଟିକେ ବ୍ୟାକ୍ କରି ଏଇନାକେ ଦେଖି ପାରୁଥିବ, ଇଟା ଆମର୍ ମାଲିକ୍ ଇଆଡ଼େ ଅଛନ୍, କାକା ବି ଅଛନ୍ ଇଆଡ଼େ, ଆଉ ଆମର୍ ପେଡ଼୍ ବାଲା ଅଛନ୍। ଆରୁ ମୁଇଁ ତ କିବୋର୍ଡ଼ ବନେଇଛେଁ, ତ ବ୍ଲଗ୍ ଠିକ୍ ସେ ବନେଇ ନାଇଁ ପାରବା, ମାଫ କରବ, ଭଲ୍ ଭଲ୍ ଜିନିଷ୍ ବି ନାଇଁ ଦେଖେଇ ପାରୁଥିମି, ତ ମାଫ କରବ। ଇଟା ଆମେ ପାନ୍ ପଲଟାବାର୍ ଲାଗି ଆସିଥିଲୁ, ଆରୁ ଇଟା ଗାଡ଼ି ବ୍ୟାକ୍ କରବାର୍ ଲାଗି ଯାଇଥିଲୁ, ଦେଖି ପାରୁଥିବ ଇଆଡ଼େ ଆମର୍ ଗାଡ଼ି ବ୍ୟାକ୍ କରି ଯାଇଛେ ଏଇନାକେ। ଇଟା ଆମର୍ ମାଲିକ୍ ଗାଡ଼ି ଚଲଉଛନ୍, ହେଥିର୍ ଲାଗି ମାଲିକ୍ ବି ସୁଟିଂ ନାଇଁ କରି ପାରବା, ମାଫ କରବ। ଡ୍ରାଇଭର ନାଇଁ ଆଇଲା କି ନି, ସେଥିପାଇଁ। ତ ସେ ଡ୍ରାଇଭର ଆସିଲେ ନାହିଁ, ସେଥିପାଇଁ ଏଇଟା ଆମେ କିଛି କରିପାରିଲି ନାହିଁ। ତ ଦେଖିପାରୁଥିବ, ଏଇଟା ରିୟାନ୍ସି ମେଲୋଡି, ଟିଟଲାଗଡ଼, ନମ୍ବର ବି ଦିଆହେଇଛେ, କଣ୍ଟାକ୍ଟ କରବ। ବରଗଛଟେ ଅଛେ, ମସ୍ତ ଲାଗୁଛେ ପୁରା। ଦେଖିପାରୁଥିବ କେତେ ମସ୍ତ ଲାଗୁଛେ ପୁରା ଏନ। ଇଆଡ଼ୁ ପାନ୍ ପୋଲଟେ ଯାଇଥିଲା, ଏଇଟା ଆସୁଛନ୍ ନ, ଦେଖିପାରୁଥିବ ଇଆଡ଼ୁ। ତ ଆସୁଛନ୍ ନ। ତ ଚାଲ, ଏଛେନ୍ ଆମେ ବାହାରିମା ଏନୁ, ପାନ୍ ପୋଲଟେ ଆଉଛନ୍ ନ। ଆରୁ ଅଧା ପିଲା ହେନ ଅଟକିଛନ୍ କି ବହୁତ ଦୂର ଆଉଛନ୍ କି ନାଇଁ, ଗାଁ ଲୋକ ବହୁତ ଦୂର ଆସିଲେ, ବନ୍ଦ କେ ପୁରା ବହୁତ ଦୂର ଆସିଲେ, ତ ହେଥିର୍ ଲାଗି ପିଲାମାନେ ହେନ ଅଟକି ଯାଇଛନ୍। ଆର୍ ଗାଡ଼ି ଖାଲି ବେକ୍ କରବାର୍ ଲାଗି ନାଇଁ ଗାଁନୁ, ହେନେ ରାସ୍ତା ତ ନାଇଁ ନ ବେକ୍ କରବାର୍ ଲାଗି। ଆର୍ ଇନେ ପାନ୍ ପୁନା ପଲଟାଲେ, ଆର୍ ବାହାରିମୁ ଇନୁ, ଦେଖିପାରୁଥିବ, ଦେଖଉଛେ ତମକୁ। ହଁ, ଦେଖ, ଏଟା ପାନ୍ ପଲଟି କିନା ଆଉଛନ୍, କ୍ୟାମେରାମ୍ୟାନ୍ ମାନେ ବି ଅଛନ୍ ହେନେ। ତ ଚାଲ, ଲାଗିଥାନ୍ତା ଭ୍ଲଗ୍ରେ ଆଗକେ ଆର୍ କାଣା କାଣା ଦେଖେଇ ପାରମି, ଦେଖମା। ଆଉ ଭଲ୍ ଭଲ୍ ଜିନିଷ୍ ନାଇଁ ବି ଦେଖେଇ ପାରଥି, ମାଫ୍ କରବ। ତ ମୁଇଁ କିବୋର୍ଡ ବଜଉଛେଁ, ଆଉ ଦା ଡ୍ରାଇଭର ଅଛନ୍, ଗାଡ଼ି ଚଲଉଛନ୍, ତ ଆମର୍ ଡ୍ରାଇଭର ନାଇଁ ଆସେ, ହେଥିର୍ ଲାଗି ଭଲ୍ ଭଲ୍ ଜିନିଷ୍ ସୁଟିଂ ନାଇଁ କରି ପାରବା, ବଜାବାରଟା ବି, ମାଫ୍ କରବ। ତ ଦେଖମା, ସନ୍ଧ୍ୟା ଯଦି କେନ୍ ଡ୍ରାଇଭର ଯଦି ଆଡ଼ଜଷ୍ଟ ହେଇପାରବେ, ଆସିପାରବେ ବୋଲେ ଦେଖମା। କାଏଁ ବୋଲେ ଆଜି ଓଡ଼ିଶା ବନ୍ଦ ଅଛେ, ହେଥିର୍ ଲାଗି କେନ୍ ନାଇଁ ଆସବା, ଆମେ ରାତନୁ ବାହାରି ବନ୍ଦ ହେବା ବୋଲିକରି। ତ ଚାଲ, ଲାଗିଥା ଏନ୍ତା ଭ୍ଲଗ୍ରେ। ଇଆଡ଼ୁ ଆଉଛନ୍, ଦେଖିପାରୁଥିବ ଏଟା ପାନ୍ ପଲଟେ କରି ଇ ବନ୍ଧରୁ। ବଜା କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ବଜା ଭଲ୍ ଲାଗୁଛେ? ମୋର୍ ସୁନା। ଭଲ୍ ଲାଗୁଛେ ବଜା? ହଁ, ପ୍ଲିଜ୍ ମି। ମା କସମ ସତ୍ କହେବୁ। ରସ, ରସ, ରସ। ମା କସମ ସତ୍ କହେବୁ। ସବ୍ କ୍ୟୁଁ ହେ ନା, ଏକ୍ସକ୍ୟୁଜ୍ ମି। ଜାଣା କହେବୁ ସତ୍ କହେବୁ। ଯାହା କହୁଛେଁ ସତ୍ କଥା କହୁଛେଁ। ଇଂଲିଶରେ ମାରି ଟୋକି। ଇଂଲିଶ ଟିକେ ହେଇଯିବ। ଇଂଲିଶ ନାଇଁ, ସେ ମୁଁ ବଙ୍ଗାଳୀ, ତେଲୁଗୁ ସବୁ ଜାଣିଛେଁ। ହଇ ତ ଟିକେ ବଙ୍ଗାଳୀ। ଦା, ଦିଗିଡ଼ି ଗିତା ନାଇଁ ବୁଆ ଥନୁ। ନାଇଁ କରନା ରେକର୍ଡ। ତ ଦେଖି ପାରୁଥିବ ବୋବା ନାଚି, କେନ୍ତା ଲାଗଲା କହବ ସବୁ। ବୋବା ଦେଖି। ସବ୍ ପ୍ୟାର ହେ ମୋର୍ ଭାଇ ମାନେ। ସବ୍ ପ୍ୟାର ହେ। ସବ୍ ପ୍ୟାର ହେ। ବହୁତ ଭଲ ଲାଗଲା। ଲାଇକ୍, ସେୟାର, କମେଣ୍ଟ କରବାର ନାଇଁ ଭୁଲବ। ନାଇଁ ଭୁଲବ ମୋର୍ ଭାଇ, ଆର୍ କିନି ଏନ୍ତା କା ମିଠା ମିଠା ପ୍ୟାର ଚାଲୁଥିବା। ସବ୍ ଟିକେ କର। ପ୍ୟାର ସବୁଆଡ଼େ ଚାଲୁ। ସବସ୍କ୍ରାଇବ ଟିକେ କର, ପ୍ଲିଜ। ସବକେ ଟିକେ କର। ବାବା କେ ଭୋଟ। ଯାକେ ବହୁତ ପ୍ୟାର ଦେବ। ବହୁତ ପ୍ୟାର କର ମୋର୍ ଭାଇ କେ। ବବା ବହୁତ ଭଲ ଲାଗଲା ପରେ ଆମର ବଜା। ତ ଲାଗିଥାନ୍ତା ଭ୍ଲଗରେ, ଏବେ ଖାନା ପିନା ଖାଇକି ଲାଗୁଛେ। ତ ଫଟୋ ଦେଖେଇ ଦଉଛେ, ଫଟୋ ଦେଖେଇ ଦଉଛେ, ବ୍ୟାନର ଲାଗିଛେ ଇନ। ଇଟା ତାକର ଫଟୋ ହେ, ଯେନ୍ ମାନଙ୍କର ମ୍ୟାରେଜ୍ ଅଛେ ଇଟା। ତ ପିଲାମାନେ ଖାନା ଖାଇ ଆଇଛନ୍। ତ ପିଲାମାନେ ଖାନା ଖାଇ ଆଇଛନ୍, ଦେଖୁଛ ତମକେ, ପିଲାମାନେ ବସିକିନା ଖାନା ଖାଉଛନ୍। ଯଶବନ୍ତ ବାବା, ପାନି ନାଇଁ ଦେବାର ତାଲ୍ କେଁ? ମଜା? ମଜା ଲାଗୁଛେ ତ? କାଁ କାଣା ହେଇଛେ? ଦାଲ୍ ଆଉ ସବଜି କାଏଁ ସେ? ଦାଲ୍ ଆର୍ ସବଜି ଦେଇଛନ୍, ଖାନା ଖାଉଛନ୍ ଏମାନେ। ତ ଚାଲ, ମୁଇଁ ବଇସି ନ ସାଇଡ୍ କାର ଖାଇ ଦେମି ବୋଲଛେଁ। ତ ଇଟା ଖାନା ଖାଉଥିସନ୍, ଆମର୍ ଲିଡ଼ିଂ ପ୍ଲେୟାର ପଲେଇ ଆଏସନ୍, ମୋର୍ ଦାଇ ଯେନ୍ଟା ଲିଡ୍ କରସନ୍, ଯେନ୍ଟା କି ଦେଖି ପାରୁଥିବ। ତ ଦେଖିଥିବ ଭିଡିଓ ମାନକେ ବି, ଆଉ ଗଲା ବ୍ଲଗ୍ରେ ବି ଦେଖିଥିବ, ଇଟା ଆମର୍ ଲିଡ଼ିଂ ପ୍ଲେୟାର। ତ ଲିଡ୍ କରସନ୍ ସେମାନେ ଆମର୍ ନା। ତ ଇଟା ଆମେ ଖାନା ଖାଇ ସାରଲୁ ନା, ଏଛିନ୍ ଦେଖାମି ସେ ବରଭୁରିଆ କାଣା କରୁଛନ୍, ଇଟା ନଚଉଛନ୍, କାଣା କରୁଛନ୍ ଗଧାବାର୍ ଲାଗି। ତ ଚାଲ, ମୁଇଁ ତମକେ ଦେଖାମି ଲାଗି ତମର୍ ବ୍ଲଗ୍ରେ। ଆମର୍ ପିଲାମାନେ ବଜା ବଜଉଛନ୍ ଏଠି, ଆମେ ତ ଖାନା ଖାଉଥିଲୁ। ତ ଇଟା ଆମେ ରେଡି ହେଇଗଲୁନ, ରେଡି ହେଇକିନା ସବୁ ପିଲାମାନେ ବି ରେଡି ହେଇଗଲେନ, ତାକର୍ କପଡ଼ା ଫପଡ଼ା ସେ ୟୁନିଫର୍ମ ପତର୍ ପିନ୍ଧିକରି ସାମାନ ପତର୍ ଧରିକିନା ରେଡି ହେଇଗଲେନ। ତ ଆମେ ବି ରେଡି ହେଇଗଲୁନ, ଟିକେ ଏଟା ଦେଖି ପାରୁଥିବ, ଯାଇକିନା ଗାଧି ଗୁଧା କିନା ଆସିନା ରେଡି ହେଇଗଲୁ। ଆରୁ ବର ପିଲା ବି ବାହାରିବେ ଏଛିନ୍ ଜଷ୍ଟ। ଆରୁ ଇଟା କାଣା କାଣା କରେ, ମୁଁ ମା ଯିବେ କାଇଁ ସାର୍। ତ ପିଲାଙ୍କୁ ବୋଲୁଛନ୍, ଆରୁ ଆମେ ଡିଜେ ବି ଷ୍ଟାର୍ଟ ମାରଲେନ, ଇଆଡ଼େ ରେଡି ହେଇଗଲାନ ତାଲ୍ ଧରିକରି। ତ ଇଆଡ଼େ ଦେଖୁଥିବ ମୋର୍ ଦା, ଆଉ ଇଆଡ଼େ ମୋର୍ କାକା, ଆର୍ ସବୁ ପିଲା ଇଆଡ଼େ ସବୁ ରେଡି ହେଇଗଲେନ। ଆର୍ ଇଆଡ଼େ ଦେଖି ପାରୁଥିବ, ବର ପିଲା ବି ଇଆଡ଼େ ହେଇଗଲାନ ରେଡି। ଇଆଡ଼େ ସବୁ ଅଛନ୍। ଏଇଟା ଆମର୍ ଗାଡ଼ି ଷ୍ଟାର୍ଟ ହେଇଗଲାନ। ତ ଚାଲ ଦେଖମା ପ୍ରୋଗ୍ରାମ କେନ୍ତା ହେବା, କାଣା ଅଛି ନାଇଟ୍ ପ୍ରୋଗ୍ରାମ କେନ୍ତା ଲାଗ୍ବା, ଭଲ୍ ଲାଗ୍ବା, ଇନୁ ବାହାରିମା ଦେଖମା ଭଲ୍ ଲାଗ୍ବା କି ନାଇଁ। ତାପରେ ଲାଗି ତ ଆମର୍ ବ୍ଲଗ୍ରେ ସେଟା ପହଞ୍ଚିଲେ ଦେଖାମି, ଇନୁ ତ ବାହାରି ମୁଁ ଏଠି ବନେଇ ନାଇଁ ପାରେ ନା ବ୍ଲଗ୍। ସେନାକେ ପହଞ୍ଚିଲେ ଖାଲି ଦେଖାମି। ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲାନେ, କେତେଟା ଗାନା ବଜେଇକିନା ଇଟା ପିଲାକେ ମୁହଁ ଯୁଉଛନ୍। ଆଉ ଇଟା ନାଇଟ୍ରେ କେନ୍ତା ଦିଶୁଛେ ଆମର୍ ଗାଡ଼ି, ଦେଖୁଛନ୍ ଗାଡ଼ି କେନ୍ତା ଦିଶୁଛେ ଲାଇଟ୍ର ଲାଗି। କମେଣ୍ଟରେ କହବ କେନ୍ତା ଦିଶୁଛେ ଗାଡ଼ି। ପଛ୍ ଆଡ଼େ ବି ଟିକେ ଦେଖେଇ ଦଉଛେଁ। ଇଟା ଦର୍ପଣ ଲାଗିଛେ, ଦେଖୁଥିବ। ଦେଖି ପାରୁଥିବ, ଏଟା ଜଲ୍ଲା ଲାଇଟ୍। ତ ଇଟା ଆମେ ବରାତ ବାହାରିକିନା ପହଞ୍ଚି ଗଲୁନେ ସେ ଗାଁକେ। ଆଉ ଇଟା ଆମର୍ ଗାଡ଼ି ବି ଷ୍ଟାର୍ଟ କଲେନ, ଇଟା ନାସ୍ତା ପତର କରିକିନା ଦେଖି ପାରୁଥିବ। ସବୁ ସବୁ ପିଲା ନାସ୍ତା ପତର କଲେ ନା, ଇଆଡ଼େ ଦେଖି ପାରୁଥିବ ବରଗୁରିଆର ତାଙ୍କର ଗାଡ଼ି ଅଛେ, ଇଆଡ଼େ ରଖା ହେଇଛେ। ଆଉ ସିଆଡ଼େ ଲୋକମାନେ ସବୁ ନାସ୍ତା କରିକିନା ସବୁ ରେଡି ହେଲେନ ନାଚା ନୁଚି କରବାର୍ ଲାଗି। ତ ଆମେ ବି ଇଟା ଷ୍ଟାର୍ଟ କରିଦେଲୁନ। ଗାଡ଼ି କେନ୍ତା ଲାଗୁଛେ ନାଇଟ୍ରେ ଟିକେ କହବ। ଆଉ କାମ୍ ଅଛେ ତାହେଲେ ଯେ, ଆର୍ ଟିକେ କାମ୍ ବାକି ଅଛେ ତାହେଲେ, ଇଆଡ଼େ ସିଆଡ଼େ ହେଇକରି ଟିକେ କାମ୍ ଟିକେ ଟିକେ ଅଛେ ତାହେଲେ। ଏ ଆମର୍ କାକା କାଁ କରି ଯାଇଛନ୍ ଏଇନାକେ। ତ ଆମର୍ ପ୍ରୋଗ୍ରାମ ସରିଗଲାନ। ପ୍ରୋଗ୍ରାମ ତ ସକ୍ସେସ୍ ହେଲା, ଭଲ୍ ବି ଲାଗଲା ପ୍ରୋଗ୍ରାମ, ବହୁତ ଭଲ୍ ଲାଗଲା। ଆଉ ଏଇଟା ସରଲା ନା, ଆମେ ଖାନା ପିନା ଖାଇକିନା ଏଇଟା ଜଷ୍ଟ ଯାଉଛୁ। ଏଇଟା ଆମେ ଗାଡ଼ି ଥି ବସିଲୁ ସବୁ ପିଲାମାନେ ଖାନା ପିନା ଖାଇ। ଗାଡ଼ି ଆନି ଯିମୁ। ଆର୍ ଦେଖ ତ ଏଇଟା ମୋର୍ କାକା ଇଆଡ଼େ। ଦାନା ଖାନା ହେଇଗଲୁ। ଜେନେରେଟର ଆନି ଯିମୁ। ଲୋଡ କରମୁ, ଫେର ବକ୍ସ ଲୋଡ କରମୁ। ପିଲା ଅଛନ୍ ଇଆଡ଼େ। ଦେଖ ପାରୁଛ, ସବୁ ପିଲା ଅଛନ୍ ଏଇଟା। ଆର୍ ସବୁ ଉପରେ ଅଛନ୍। ଇଆଡ଼େ ଆମର ଜଗନ ଅଛନ୍। ତ ଠିକ୍ ଅଛେ, ଆମର ବ୍ଲଗ ଏଖାଲ ଏତି ଥିଲାନ, ଆରୁ ଆମର ବ୍ଲଗ ଏତି ମୁଇଁ ଷ୍ଟପ୍ କରୁଛେଁ। ଆରୁ ଆମର ପ୍ରୋଗ୍ରାମ ବହୁତ ସକ୍ସେସ୍ ହେଲା, ଭଲ୍ ଲାଗଲା, ବହୁତ ଭଲ୍ ଲାଗଲା। ତ ଚାଲ, ଆମର ବ୍ଲଗ ଏତ୍କି ଏଖାଲ ଥିଲା। ଧନ୍ୟବାଦ। ସବସ୍କ୍ରାଇବ୍ ଟିକେ କରବ, ଲାଇକ୍ ଟିକେ କରବ, କମେଣ୍ଟ ଟିକେ କରବ, ସେୟାର ଟିକେ କରବ, ଭଲ୍ ଲାଗଲା ବୋଲେ। ତ ମିଲମା, ନେକ୍ସଟ ବ୍ଲଗରେ ମିଲମା।